ବେଶ। ଏ ଦାଦା। ଏନ୍ତା ତ ମାଙ୍ଗି ତ ମାଙ୍ଗି ଦେବୁ। ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ମନୋଜ ଭାଇ, ଆପଣମାନଙ୍କୁ ସ୍ୱାଗତ କରୁଛେ ମୋର ଆଉ ଗୋଟେ ନ୍ୟୁ ବ୍ଲଗ୍ରେ। ଆଉ ଏଖନର ସକାଲର 7:30 ହଉଛେ, ଆଉ ଆଜି ହଉଛେ ସୋମବାର, ଆଉ ଆଜି ଆମର ଭୋଟ ବି ଅଛେ। ଆଉ ଇଆଡ଼େ କାକି ବି କୁନ୍ଦୁରୁ କାଟୁଛେ, ଆଜି କୁନ୍ଦୁରୁ ଭଜା ହେବା। ଏଟା ଏତ୍କି ଆମର କୁନ୍ଦୁରୁ ଫଲି ଦେନେ। ତ ସିଆଡ଼େ ନନି ଆଉ ଏବେ ବ୍ରସ୍, କାଠି ବ୍ରସ୍ କରୁଛନ୍ ନିନି ଆଉ ତାଙ୍କର ମା। ଆଉ କାଠି ବ୍ରସ୍ କରି ନିହାସର। ତ କାଠି ବ୍ରସ୍ କରିବି ନିହାସର। ନିନି, ହାଏ। ହାଏ କହିଲୁନି? ଆଉ ଆଜିର୍ ପାଗ୍ ବି ଦେଖ, ପୁରା ମେଘୁଆ ପାଗ୍ କରିଛେ, ବାଦଲ ବାଦଲ ପାଗ୍ କରିଛେ। ଖରା ମାସେ ନା ସକାଲୁ ସକାଲୁ ବାସି ପଖାଲ ଖାଇବ, ବାସି ପଖାଲ ନୁନ୍ ମିର୍ଚା ଦେଇକିରି ପୁରା ବହୁତ ଟେଷ୍ଟ ଲାଗ୍ସି। ତ ମୁଇଁ ସକାଲୁ ଖରା ମାସେ ବାସି ପଖାଲ ହିଁ ଖାଏସି। ଦେଖ, ଏଟା ନୁନ୍ ମିର୍ଚା ଦିଆ ହେଇଗଲା ବାସି ପଖାଲରେ। ଆଉ ଇଆଡ଼େ ଅଛେ, ଦେଖ, ଏଟା କାଲି ରାତିର ଅଣ୍ଡା ତୁନ୍ ଆଉ ଗୋଟେ ଶାଗ୍ ଅଛେ, ଏଟା ସୋୟାବିନ୍ ବଡ଼ି। ତ ଏଖେନ୍ ଖାଏମା ବାସି ପଖାଲ। ବହୁତ ଟେଷ୍ଟ ଲାଗୁଛେ। ମୁଇଁ ବାସି ପଖାଲ ଖାଇ ସାରିଥିଲି। ଆଉ ଏଖେନ୍ ଆମର୍ ଘରର ପାଖର୍ ଗୁଟେ ୱାରିଂ କରବାର୍ ଲାଗି କହିଛନ୍, ଆଉ ତାକର ୱାରିଂ ଟିକେ କରବାର୍ ଅଛେ। ଆଉ ସେନୁ ଆସଲେ ଆମେ 4:30-5 ବଜେ ଆମେ ଭୋଟ ଦେଇଯିମୁ। ଆଉ ଯାଉଛେଁ ଏଖେନ୍, ତାକର ୱାରିଂ କାମ ଟିକେ କରିଦେବି। ଦେ ମା, ହେ ଟେପଟା ଦେ। ମିଲଲା ହାତଲ? ହେ? ହାତଲ ଟିକେ ଦରକାର ନା। ହାତଲ। ପିଟି ହଉଛି କି? ତ ଆମର ୱାରିଂ କାମ ବି ଏଟା କେତେ ସରିଗଲାନ ଟିକେ ଟିକେ। ହଁ, ହେନେ ପିଟବୋ। ର, ର, ଟିକେ ର। ଟେଢ଼ା ହେଇଯିବ ସେଟା। ତ ମୁଇଁ ୱାରିଂ କରିକିରି ଘର୍ ପଲେଇ ଆସଲି, ଆଉ ଏଖେନ୍ 12 ବଜୁଛେ, ତ ମୁଇଁ ଗାଧେଇ ବୁଡ଼ି ଆଏସି, ଆଉ ତାପରେ ଖାନା ପିନା କର୍ମା, ତାର୍ ରେଷ୍ଟ କର୍ମା, ଆଉ ଫେରେ କାମ କରି ଯିମା, ଆଉ ଦେଖମା 4:30-5 ବଜେ ଭୋଟ ବି ଦେଇଯିମା। ତ ଏଟା ଭୋଟ ଦେଇ ଯିବା ଲାଗି ଆମକୁ ଏଟା ସ୍ଲିପ୍ ମିଲିଛେ, ଏଟା ରସିଦ, ଖୁସବୁ ବହି ଗୁଟେର। ଯିବୁ ବାପା ସେ ଯିବୁ ରେ, ମା ଯାଉଛନ୍, ସଭେ ଯିବେ। ଭୋଟ ଦେଇ ବାହାରଲ? ହଁ। ଏଇଟା ଆମର କାକି ବି ଭୋଟ ଦେଇ ଯାଉଛେ। ଆଉ ଏଖେନ୍ ମୁଇଁ ବି ଯିବି। ଦା ଧର ତମର ଏଇଟା ଭୋଟର କାର୍ଡ। ହେଲା। ଏଇଟା ଭୋଟର ଦେଇ ବାହାରଲେ ଏଇଟା। ଆମେ ଯାଉଛୁଁ ଭୋଟ ଦେଇ। ନା, ନାଇଁ। କିଏ ଯିବୁ? ଭୋଟ ଦବୁ? ବେଶ। ଏ ଦାଦା। ଏନ୍ତା ତ ନନି ତ ମାଙ୍ଗି ଦେବୁ। ସେ ଏଟା ଆମର ଭୋଟ ସେଣ୍ଟର ଏଟା। ଆଉ ଏ ତରା ତରା ଲୋକମାନେ କେତେ ଭିଡ଼ ଜମେଇଛନ୍ ଦେଖ ଏଟା। କେତେ ଭିଡ଼ ଦେଖ। ନାଇଁ। ପାନି ବନା ଦଉଛେ କେଣା? ସନ୍ଧ୍ୟାର ସିନ୍ ଦେଖ, ପୁରା ମସ୍ତ ସିନ୍ ଅଛେ। ଆଉ ଭୋଟ୍ ଦେଇକରି ସାରିଦେଲି, ଆଉ ଏଖେନ୍ ଘରକେ ଯାଉଛେଁ। ସପ୍ଲାଇ ପାଏନ୍ ଆଉଛେ? କେତେବେଲେ ପାଏନ୍ ଆଉଛେ? ଏଖେନ୍ ଆମରଟା ଅଛନ୍। ପାଇପ୍ ଲଗେଇ ସେ ଗୋରେଇକି ରଖିଦିସନ୍ ନା ବୋ। ତ ଏଖେନ୍ ସନ୍ଧ୍ୟାର 5:30 ହଉଛେ, ଆଉ ଭୋଟ୍ ଦେଇକରି ପଲେଇ ଆସଲି ଏଟା। ଆଉ ପାନି ବି ଆମର୍ ପାନି ଛିନି ପାନି। ମୁଇଁ ଭୋଟ୍ ଦେଇକରି ପଲେଇ ଆସଲି ଘରକେ, ଆଉ ଘରେ ପାନି ଭରାଭରି କାମ ଚାଲିଛେ ସବୁ। ଆଉ ଏଖେନ୍ ମୁଇଁ ଯାଉଛେ, ସେ ୱାରିଂ ଟିକେ ଅଧା ଅଛେ, ସେଟା ଟିକେ କରିକରି ଆଇବି। ଆଉ ତାପରେ ଦେଖମା କାଣା କାଣା ହଉଛେ ଘରେ। ଏଖେନ୍ ରାତିରେ 9 ବଜୁଛେ, ଆଉ ବହୁତ ମାନେ ଝାଲ ବହିଥାଏ, ବହୁତ ଗରମ ବି ଲାଗୁଥାଏ। ତ କାମ କରି ଯାଇଥିଲି ତ ବହୁତ ଗରମ, ତ ମୁଇଁ ଏଖେନ୍ ଗାଧି ପକେଇଛେ। ଆଉ ରାତ୍ରି ଭୋଜନରେ ଏଖେନ୍ କାଣା କାଣା ଅଛେ, ଆପଣମାନଙ୍କୁ ଦେଖେଇ ଦଉଛେ। ଏଟା ସବଜି ଅଛେ, ଆଲୁ ଭଜା, ଆଉ ଦାଇଲ ଅଛେ, ଆଉ ପଖାଲ ହେବା। ଆଉ ଭିଡିଓଟା ଭଲ ଲାଗବା ବୋଲେ ଲାଇକ୍, ସେୟାର, ସବସ୍କ୍ରାଇବ କରିଦେବ। ତ।